ମୁଇଁ ଆଇଛେଁ ଇଟା ଆମର୍ ଖେତ୍କେ ପତର୍ ତୁଲି, ଦେଖୁଛନ୍ ସରଗି ପତର୍। ହାଏ ଫ୍ରେଣ୍ଡ, ନମସ୍କାର, ପୁଣି ଥରେ ଲାଲ ସିଂ ଭ୍ଲଗ୍‌କୁ ସ୍ୱାଗତ। ଆର୍ ଇଟା ମୁଇଁ ଆଇଛେଁ ଆମର୍ ଖେତ୍ ଆଡ଼େ ସରଗି ପତର୍ ତୁଲି। ଦେଖୁଛନ୍, ଆଜି ଅଛେ ଆମର୍ ଚଉଲ୍ ଧୁଆ ଯାତ୍ରା, ଯେନ୍ଟା କି ଆମେ ଆଦିବାସୀ ମାନେ ଚଉଲ୍ ଧୋଇଲେ ଏକା ତାକେ ଧୋଇ କରି ଖାଏସୁଁ। ନୂଆ ଚଉଲ୍ ନି ଧୋଇଲା ପର୍ଯ୍ୟନ୍ତ ନି ଖାଉଁ। ତ ଦେଖମା ଚଉଲ୍ ଧୁଆ ଯାତ୍ରା ଆମର୍ ଆଦିବାସୀ ମାନକର୍। ତ କେନ୍ତା କରି ଚଉଲ୍ ଧୋଇସୁଁ। ଚଉଲ୍ ଧୋଇବାଟା ବେଲେ ଧୋଇ କରି ତ ସମସ୍ତେ ଲଗାସନ୍। ତ ଆମେ ନୂଆ ଚଉଲ୍‌କେ ଧୋଇଲା ପରେ ଆମର୍ ଦେବା ଦେବୀ ମନକେ ଲଗାଲା ପରେ ଏକା ଧୋଇ କରି ଖାଏସୁଁ। ତ ଦେଖୁନ୍, ତ ଇଟା ଆମର୍ ଚଉଲ୍ ଧୁଆ ସାମାନ, ପିଠା, ନଡ଼ିଆ, ଫୁଲ୍, ତାପରେ ନୂଆ ଚାଉଲ୍, ବେଲପତର୍, ଖିରି, ସବୁ ଇଟା ଅଛେ। ଦେଖୁନ୍, ଇଆଡ଼େ ଆମର୍ ବାବୁ ଖାଉଛେ ନା ଖିରି ନୂଆ ଚାଉଲରଟା, ତ ସେ ପୁରା ଏଢ଼ା ଟେଢ଼ା ହେଇକରି କିନ୍ଦ୍ରି କିନ୍ଦ୍ରି ଖାଉଛେ, ଦେଖୁଛନ୍। ହଁ, ବହୁତ ସୁନ୍ଦର କରି ଖାଉଛେ। ଆରୁ ନଡ଼ିଆ ବି ରଖିଛେ ଗୁଟେ ପିସ୍, ତ ଖାଉଛେ ଇଟା। ଦେଖୁଛନ୍, କେନ୍ତା କେନ୍ତା କରି ଇଟା ଖାଉଛେ, ଇଆଡ଼େ ଦେଖି ଦେଖି, ଦେଖି ପାରୁଛନ୍। ତ ବହୁତ ସୁନ୍ଦର କରି ଖାଉଛେ। ତାକେ ସରଗି ପତର୍ ଖଲି ଆରୁ ଦନାନେ ଦିଆ ହେଇଛେ ଭାତ୍ ଆରୁ। ତ ଚଉଲ୍ ଧୁଆ ଯାତ୍ରା ଆମେ କଲୁଁ। ଚଉଲ୍ ଧୁଆ ଯାତ୍ରାଟା କେନ୍ତା କରି କଲୁଁ, ତ କହୁଛେଁ ଶୁନ। ଆମେ ନୂଆ ଚାଉଲ୍‌କେ ଫୁଲେଇଥିସନ୍ ଆରୁ ତାକୁ ପିଠ୍ କରାହେସି, ପିଠୁ ବନାହେସି। ପିଠୁ ବନାଲା ବେଲେ ପିଠା ବନାସନ୍। ତାପରେ ନୂଆ ଚାଉଲ୍ ନେ ଜୋକା ବି ହେସି, ତେନକେ ସବୁ ଲଗାସୁଁ ସେଟା ଦେବୀ ଦେବତାକେ। ଆରୁ ପୂଜା ପାଠ୍ ସରଲା ପରେ ଆମେ ନୂଆ ଚାଉଲର୍ ଭାତ୍, ଖିରି ସବ୍ ଖାଏସୁଁ। ତ ଇଆଡ଼େ ଦେଖନ୍, ଆମର୍ ଆଦିବାସୀ ମାନେ ସବୁ ମୁଡ଼େ ଭରା ବୋଇକରି ଆନିକରି କେନ୍ତା ଜମା କରୁଛନ୍ ଖଲାନେ। ଦେଖିପାରୁଛନ୍, ମୁଡ଼େ ବୋଇକରି ଆନସନ୍, ସେଟା ରଖଉଛନ୍ ହେଟା। ଦେଖନ୍, ଟିକେ ଧୁରିଆ ହେଇଯାଉଛେ, ତ ଦେଖିପାରୁଛନ୍। ଦେଖନ୍, ତ ଇଆଡ଼େ ମୁଇଁ ଆସ୍ଲି ବୁଲି ଖାଇ ଖୁଆ କରି। ଇଆଡ଼କେ ଟିକେ ଯାଉଛେଁ ବୁଲି। ତ ଇଆଡ଼ର୍ ଟିକେ ସୁନ୍ଦର ଦିଶୁଛେ ଗଛ୍ କୁଟ୍ ଟିକେ। ଦେଖନ୍, ଆମର୍ ଗାଁର୍ କେତେ ସୁନ୍ଦର ହେଇଛେ ଏଇଟା, ଦେଖିପାରୁଥିବେ। ଏଟା ଗୁଟେ ରାସ୍ତା ଅଛେ, ଦେଖନ୍। ଏଟା ଆମ୍ ଗଛ୍, ଏନେ ଗୁଟେ ବାବା ରହୁଥିଲେ, ତ ବାବା ନାଇନ। ତ ଆମ୍ ଗଛ୍ ତଲେ ଆମେ ସବୁବେଲେ ବସୁଁ ଆସିକରି। ତ ଦେଖନ୍, ସେ ଆଡ଼କେ ସେଟା ବି ଗାଁ ଅଛେ, ଟିକେ ଲମ୍ବା ଲମ୍ବା ଅଛେ। ଆମେ ଇ ପାଖେ ଦୁଇ ଘର୍, ସେ ପାଖେ ଦୁଇ ଘର୍ ଏନ୍ତା ହେଇକରି ଅଛୁଁ, ଦେଖିପାରୁଛନ୍। ଦେଖନ୍ ଏଟା। ତ ଦର୍ଶକ ବନ୍ଧୁ, ଦେଖିଲେ ଇଏ ସୁନ୍ଦର ଭିଉ ଆଉ ଆମର୍ ଆଦିବାସୀ ଚଉଲ୍ ଧୁଆ ଯେନ୍ଟା ତ କହେଲି, ତ ସେନ୍ତା କରି ଏବେ ଆମେ ଚାଉଲ୍‌କେ ଧୋଇ କରି ଖାଏମୁ। ଧନ୍ୟବାଦ, ନମସ୍କାର, ଜୟ ଜଗନ୍ନାଥ।